ସ୍କୁଲନୁ ଛୁଟି ହେଲା ପରେ ପହଞ୍ଚି କରି ଚୁମ୍କି ଦେଖଲା, ଗୁଟେ ଚିକମିକିଆ ପକେଟ ଭିତରେ କାଣା ଗୁଟେ ତାର ପଢ଼ା ଟେବୁଲ ଉପରେ ଥୁଆ ହେଇଛେ। ପିଲା ମନ୍ ଉସତ ହେଇକରି ବେଗ୍ ପାଏନ୍ ବୁତଲକେ ଖଟ୍ ଉପରେ ଫିକି ଦେଇକରି ତରସର ପେକେଟ ଖୁଲିକରି ଦେଖି ବସଲା। କାଣା ଦେଖସି, କେଡ଼େ ସୁନ୍ଦର ଲାଲ ଜର ଜର ପଶାପୁଲି ବର୍ଡର ଥାଇ ସୁନ୍ଦର ଫ୍ରକ୍ ଗୁଟେ ତାର ଲାଗି ଯତନେ ରଖା ହେଇଛେ। ଜରିକେ ହାତେ ଧରି କରି ଦୌଡ଼ିଗଲା ଚୁମ୍କି ତାର ମା ପାଖକେ। ମା ରନ୍ଧା ଘରେ କାମ କରୁଥନ୍। ଯାଇକରି ପୁଟଲେ ପକାଲା ସେ ତାଙ୍କୁ ପଛାଡୁ। ପଚରାଲା, "ମା ଗୋ, କେନ୍ ତିହାର ଗୁଟେ ଆସୁଛେ କି କାହାର ବିହାଘର ଗୋ? କେନ୍କେ ଯିବାର ଅଛେ କେଁ?" ମା ହସି ହସି କହେଲେ, "ହଁ ରେ ବୁଇ, ତିହାର ନୁହେଁ ତ ଆଉ କାଣା ସେ? ଆମର୍ ସମ୍ବଲପୁରିଆ ମାନକର୍ ଲାଗି ଇଟା ଗୁଟେ ବି ବଢ଼େ ତିହାର ନୁ କମ୍ ନୁହେଁ।" ଚୁମ୍କି ଜରି ଭିତରୁ ଡ୍ରେସ୍ ବାହାର କରି କରି ହାତେ ଆଉଁସି ଆଉଁସି କହେଲା, "ହଁ ଯେ, କେନ୍ ତିହାର ଆଉଛେ? ମତେ କହିଦିଅ ନୁ ଟିକେ। ଏଡ଼େ ସୁନ୍ଦର ଫ୍ରକ୍ ନିଶ୍ଚୟ ବାପା ବାଛିଥିବେ। ଆଉ ତୁମର୍ ଲାଗି ନୂଆ ଶାଢ଼ୀ ବି ଆନିଛନ୍ କେଁ?" "ହଁ ରେ ମା, ହଁ, ମୋର୍ ଲାଗି ସମ୍ବଲପୁରୀ ଶାଢ଼ୀ ଆଉ ତାକର୍ ଲାଗି ସମ୍ବଲପୁରୀ କୁର୍ତ୍ତାଟେ ବି ଆନିଛନ୍ ତୋର୍ ବାପା।" "ଇ ବୁଆ, ସଭେ ସମ୍ବଲପୁରୀ, ମ୍ୟାଚିଂ ମ୍ୟାଚିଂ କର୍ମା କେଁ ଗୋ? ବୁଆ, ବଢ଼ିଆ ଦିଶବା ତ, ବହୁତ ମଜା ଲାଗ୍ବା ସତେ।" ଏତ୍କି ବେଲେ ବାପା ମା ଝି ଦୁହିଙ୍କର କଥାବାର୍ତ୍ତା ଶୁନିକରି ରନ୍ଧା ଘରକେ ଆସ୍ଲେ। "ତୁମକୁ ଦୁହିକୁ ପସନ୍ଦ ଆସ୍ଲା କି ନାଇଁ ତୁମର୍ କପଡ଼ା ଲତା? ମୁଇଁ ବହୁତ ସଉକେ ଆନିଛେଁ। ପିନ୍ଧବ ତ ଦୁହେଁ ସେ ଦିନ?" "କେନ୍ ଦିନ? କେଭେ ପିନ୍ଧମା ମା, ଆମେ ସେ ମ୍ୟାଚିଂ ଡ୍ରେସ୍? ମତେ ତ ଆଜି ନୁ ମନ୍ ଲାଗଲାନ।" "ଅଗଷ୍ଟ 1ରେ ବୁଇ, ଆମର୍ ସମ୍ବଲପୁରୀ ଦିନ ନୁହେଁ ସେ କେଁ? ହେ ଦିନ ଆମେ ସଭେ ଏକା ରକମର ସମ୍ବଲପୁରୀ କପଡ଼ା ପିନ୍ଧିକରି ଉତ୍ସବ ମନାମା। ଆମର୍ ସମ୍ବଲପୁର ଅଞ୍ଚଲର ମାନ ରଖମା। କହେମା ସମ୍ବଲପୁରୀ, ଗାମା ସମ୍ବଲପୁରୀ, ନାଚମା ସମ୍ବଲପୁରୀ, ଖାଏମା ସମ୍ବଲପୁରୀ, ବୁଝଲୁ କି ନି?" ବାପା ବି ମା ସାଙ୍ଗେ ଚୁମ୍କିକେ କହି ବସଲେ, ଅଗଷ୍ଟ 1 ଦିନ ଆଉ କାଣା ବ୍ୟବସ୍ଥା କରା ହେଇଛେ ସମ୍ବଲପୁରୀ ଦିନ ପାଲନ କରବାର୍ ଲାଗି। ଚୁମ୍କି ମନ୍ ଧ୍ୟାନ ଦେଇକରି ଶୁନୁଥାଏ ଦୁହିଁଙ୍କର କଥା। ଛୁଆଟେ ତ, କାଣା କରବା, ଯାହା ମନକେ ଆସୁଥାଏ, ନିସଙ୍କୋଚ ପଚରେ ଦେଲା, "ହଁ ଯେ ବାପା ମା, ଆମେ ଅଗଷ୍ଟ 1କେ ହିଁ କାଏଁ ହେଲା ଯେ ସମ୍ବଲପୁରୀ ଦିନ ବୋଲି ମାନୁଛୁଁ? ଇତାର ପଛେ କାଣା କାହାନୀ ଅଛେ? ଇଟା କେଭେ, କିଏ ଆଉ କେନ୍ ଉଦ୍ଦେଶ୍ୟ ନେଇକରି ଆରମ୍ଭ କରିଥିଲେ? ମତେ ଟିକେ କହିଦିଅ ନୁ, ମୁଇଁ ତ ଜାନିନେ ଏତେ କଥା।" ସତେ ତ, ବାପା ମା ଦୁହେଁ ଦୁହିଁଙ୍କର ମୁହୁଁ ଦେଖାଦୁଖି ହେଉଥାନ୍। ସେମାନେ ତ କେଭେ ଜାନବାର୍ ଲାଗି ଚେଷ୍ଟା ନାଇଁ କରି, ଅଗଷ୍ଟ 1କେ ସମ୍ବଲପୁରୀ ଦିନ କାଁ କରି କୁହା ହଉଛେ, ଆଉ କିଏ ଆରମ୍ଭ କରିଥିଲା। ଉସତ୍ ହେଇକରି ସବକର ଦେଖା ଶିଖା ଗଲା କେତେ ବରଷ ହେଲାନ ସେମାନେ ଇ ଦିନଟାକେ ମାନି ତ ଆସୁଛନ୍, ହେଲେ ଅସଲ କଥା ତ ନାଇଁ ଜାନି। ମା ଚୁମ୍କି କହେଲେ, "ଯା, ଖେଲି ଆସ୍ବୁ। ଆସ୍ଲେ ପଢ଼ି ବସ୍ଲା ବେଲେ ତୋର୍ ପ୍ରଶ୍ନର ଉତ୍ତର ଆମେ ଦୁହେଁ ଦେଇଦେମୁ, ବୁଝଲୁ କି ନି?" ଏନ୍ତା କହିକରି ଭୁଲେଇ ଦେଲେ। ଚୁମ୍କି ସହଜେ ମାନିଗଲା ଆର୍ ଖେଲିଗଲା ତାର୍ ସାଙ୍ଗ ଘରକେ। ବାପା ମା ଦୁହିଁକର୍ ମୁଡ଼େ ଚଡ଼କ୍ ପଡ଼ଲା। କାହାକେ ପଚରାସନ୍? କିଏ କହେବା? କେଡ଼େ ଲାଜର କଥା! ସମ୍ବଲପୁରିଆ ହେଇକରି ସମ୍ବଲପୁରୀ ଦିନ ବିଷୟରେ ଆମେ ନାଇଁ ଜାନି। ସାହସ କରି କରି ମା ଚୁମ୍କିର ଟିଉସନ୍ ସାର୍କେ ଫୋନ୍ କଲେ ଆଉ ଲାଉଡସ୍ପିକର ଲଗେଇ କରି ଦୁହେଁ ଏକା ସାଙ୍ଗେ ସାର୍କର୍ ସାଙ୍ଗେ କଥା ହେଲେ। ସାର୍ ତ ପହେଲା ଟିକେ ହସ୍ଲେ, ଫେର୍ ସବୁ କଥା ଭଲ୍ କରି ବୁଝେଇ କରି କହିଦେଲେ। ଏଡ଼େ ବଡ଼୍ କଥା ଗୋ, ଆମେ କେନ୍ତା ଜାନି ନାଇଁ ଥାଇ ଦେଖ ତ ଚୁମ୍କିର୍ ବାପା। ଖାଲି ସମ୍ବଲପୁରୀ ଦିନ ବୋଲି ଉସତ୍ ହେଲେ ନାଇଁ ହୁଏ। ଇ ମହାନ୍ ଦିନର୍ ଉଦ୍ଦେଶ୍ୟ ବି ଜାନବାର୍ ହେତ୍କି ଜରୁରୀ ଏ। ଚୁମ୍କି ଖେଲି ବୁଲି କରି ଆସ୍ଲା ପରେ ମା ଆଉ ବାପା ଦୁହେଁ ମିଶିକରି ତାହାକେ ସମ୍ବଲପୁରୀ ଦିନର ମହତ୍ତ୍ୱ ବୁଝାଲେ। ଜାନିଛୁ ଚୁମ୍କି, ବିଶିଷ୍ଟ ସମ୍ବଲପୁରୀ କବି ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ଆଏ ଅଗଷ୍ଟ 1। ସେ ସମ୍ବଲପୁରୀ ଭାଷା ବ୍ୟାକରଣର ପୁରୋଧା ଥିଲେ। ସମ୍ବଲପୁରର ମାଟି, ତାର୍ ସଂସ୍କୃତିର ପ୍ରଚାର ପ୍ରସାର ଲାଗି ସବୁବେଲେ ଦିନ ରାଏତ ଲାଗିଥିଲେ। ତାକର୍ କୋଶଲି ଭାଷା ଉପରେ ଏଡ଼େ ଜ୍ଞାନ ଥିଲା ଯେ ସମ୍ବଲପୁରୀ ଭାଷାରେ ଗୁଟେ ପୁରା ଡିକ୍ସନାରୀ, କୋଶଲି ଭାଷା କୋଷ, ସେ ରଚନା କରିଛନ୍। ପହେଲା ଇ ସବୁ କାମ ଯେତେବେଲେ କରୁଥିଲେ, କେତେ ଲୋକ୍ କେତେ କଥା କହୁଥିଲେ, ହେଲେ ସେ ସବୁକେ ଖାତିର୍ ନାଇଁ କରି ତାକର୍ ସାଧନାଟା ହେନ୍ତାନ ଜାରି ରହିଥିଲା। ତାକର୍ ଭାଷା ପ୍ରେମ ଆଉ ଜ୍ଞାନକେ ସମ୍ମାନ ଦେବାର୍କେ ଯାଇକରି 2013 ମସିହାନୁ ଅଗଷ୍ଟ 1କେ ସମ୍ବଲପୁରୀ ଦିନ ବୋଲି ସଭେ ମାନି ଆସୁଛନ୍। ଆମେ ଏ ଦିନଟା ପାଲନ କରି କରି ସେ ମହାନ ଭାଷା ଯୋଦ୍ଧାକେ ସମ୍ମାନ ଜନାମା। ସବୁ ଶୁନି ସାଇଲା ପରେ ଚୁମ୍କି ତାଲି ମାରି ମାରି ନାଚି ଗାଇ ପକାଲା। ସମ୍ବଲପୁରର୍ ତୁମେ ବାବୁ, ତୁମର୍ ସମ୍ବଲପୁର, ଅବଲ୍ ସମ୍ବଲପୁରୀ ଲେଖ ସମ୍ବଲପୁରୀ ସୁର୍। ସମ୍ବଲପୁରର୍ ମାଟି ପାନି ଝରସି ହୀରା ନୀଲା, ସମ୍ବଲପୁରର୍ ମାଟି ପାନି ଝରସି ହୀରା ନୀଲା। ଧଏନ୍ ଧଏନ୍ ମା ସମଲେଇ ଗୋ, ଧଏନ୍ ଧଏନ୍ ତୋର୍ ଲୀଲା। ଧଏନ୍ ଧଏନ୍ ମା ସମଲେଇ ଗୋ, ଧଏଁ ଧଏଁ ତୋର୍ ଲୀଲା।